Hello friends, welcome back my channel Ravi Patel Vlog. ଇଟା ଦେଖୁନ୍, ପାନିଟା ବଲକୁଥିଲା ଆଉ ମୁଇଁ ଇଟା ପାଲକ୍ ପତରକେ ଦେଲି। ଆଉ ଏନ୍ତା ହିଁ କରବେ, ବେଶୀ ସିଝେଇ ଦେଲେ ତା ଗ୍ରୀନଟା ପୁରା କଲର୍ ଚେଞ୍ଜ ହେଇଯାସି, ତ ଆମକେ ଗ୍ରୀନ ଗ୍ରୀନ ଦରକାର। ତ ପାନି ଏନ୍ତା ବଲକୁଥିବା, ଆଉ ଇଟା ଦେଇକିରି ଜଷ୍ଟ ଟିକେ ଇଦି ସେଦି ଏନ୍ତା ଘାଣ୍ଟି କରି ଇଟାକେ ମୁଇଁ ଛାନି କରି ଥଣ୍ଡା ପାନିରେ ସାଙ୍ଗେ ସାଙ୍ଗେ ଡୁବେଇ ଦେବି ଇଟା। ଇଟା ଜଷ୍ଟ ଇଟା ହେଇଗଲାନ। ଏଖେନ୍ ଇଟା ଛାନି ଦଉଛେଁ, ଆଉ ଇଟା ମୁଇଁ ସାଙ୍ଗେ ସାଙ୍ଗେ ଥଣ୍ଡା ପାନିରେ ଦେଇଦେବି, ଯେନ୍ଟା ଟିକେ ଥଣ୍ଡା ହେଇଯିବା। ତାର୍ ପରେ ମୁଇଁ ଫେର୍ ଥଣ୍ଡା ପାନିନୁ ମିକ୍ସଚର ଗ୍ରାଇଣ୍ଡର ଥି ଇଟା ଗ୍ରାଇଣ୍ଡ କରି ପକାବି, ଆଉ ତାର୍ ସ୍ମୁଥ୍ ପେଷ୍ଟ ଗୁଟେ ବନେଇ ପକାବି। ଏଥି ପାନି ଦେଇ ନି ଲାଗେ, ହେନ୍ତା ନ ଇଟା ପିସି ଦେଲେ ହେଇଯିସି। ଇଟା ଦେଖୁନ୍, ମୋର୍ ପେଷ୍ଟ କେନ୍ତା ହେଇଗଲା, ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ। ତାପରେ ମୁଇଁ ମସଲା ରେଡି କରବି। ମସଲା ଲାଗି ଇଟା ଲେସୁନ୍, ପିଆଜ୍ ଆଉ ମର୍ଚି ନେଇଯାଇଛେଁ, ଅଦା ନେଇଯାଇଛେଁ। ଇଟା ମୁଇଁ ପେଷ୍ଟ ବନେଇ ପକାବି। ତାପରେ ଦୁଇଟା ବଡ଼୍ ବଡ଼୍ ପାତଲ୍ ନେଇଥିଲି, ସେ ପାତଲ୍‌ର ବି ମୁଇଁ ପେଷ୍ଟ ବନେଇ ପକାଲି। ତାପରେ ଇଟା ଦେଖୁନ୍, ମୁଇଁ ରାଇସ୍ ଅଏଲ୍ ୟୁଜ୍ କରୁଛେଁ। ଆପଣ ଯେନ୍ ବି କୁକିଂ ଅଏଲ୍ ଯେନ୍ଟା ବି ୟୁଜ୍ କରସନ୍, ସେଟା ଦେଇପାରବେ। ଆଉ ଇଟା କଢ଼େଇ ମୋର୍ ଗରମ୍ ହେଇଗଲାନ, ମୁଇଁ ତେଲ୍ ପକାଲି, ତାରପରେ ଦେଲି ଜିରା। ଜିରାଟା ଯେନ୍ତା ଫାଟିଗଲା, ଟିକେ ଭାଜି ହେଇଗଲା, ତାରପରେ ମୁଇଁ ଦେଲି କାଶ୍ମୀରୀ ରେଡ୍ ଚିଲି ପାଉଡର, ତାରପରେ ଧନିଆ ପାଉଡର ଦେଲି। ଇନେ ବେସନ୍ ଟିକେ ବି ଦେଲେ ଭଲ୍ ଲାଗ୍ସି। ବେସନ୍ ଟିକେ ଦେଇକରି ଟିକେ ଭାଜି ଦେବେ, ଟିକେ ମସଲା ସାଙ୍ଗେନ ଭାଜି ହେଇଯାଇସି। ମୁଇଁ ତ ନି ଦେଇ। ଆଉ ଇଟା ସେ ପେଷ୍ଟ ଯେନ୍ ବନେଇଥିଲି, ଇନେ କଟା ପିଆଜ୍ ବି ଦେସନ୍, ତ ମୁଇଁ ପିଆଜ୍‌କେ ପେଷ୍ଟ ବନେଇ ପକେଇଥିଲି ବେଲେ କଟା ପିଆଜ୍ ନି ଦେଇ। ଆଉ ଇଟା ଭାଜଲି ଭଲ୍‌ସେ, ଟିକେ ତାର୍ କଞ୍ଚା ସ୍ମେଲ୍ ଯିବାର୍ ତକ୍ ଭଲ୍‌ସେ ଟିକେ ଭାଜିଦେଲି। ତାର୍ ତେଲ୍‌ଟା ଯେନ୍ତା ବାହାରବା, ଟିକେ ଭଲ୍‌ସେ ଇଟା ଭାଜି ହେଇଯିବା ଯାକ। ଭାଜି ହେବା, ତାପରେ ଟମାଟର୍ ଯେନ୍ ବାଟି ପକେଇଥିଲି ଦୁଇଟା, ହେଟା ଦେବି। ଟମାଟର୍‌ଟା ଇଥି ନି ହିଁ ଦେବାର୍ କଥା, ଲେକିନ୍ ଆମର୍ ଘରେ ଟିକେ ପସନ୍ଦ ନି କରନ୍ ଟମାଟର୍, କସ୍କୁଟିଆ ଲାଗ୍ସି ଟିକେ ପାଲକ୍‌ଟା ଖାଲି, ତ ହେଥିର୍ ଲାଗି ମୁଇଁ ପାତଲ୍ ଦୁଇଟା ଦେଇ ଦେଇଥିଲି। ନାହେଲେ ପାଲକ୍ ପନିର୍ ଥି ତ ପାତଲ୍ ହିଁ ନି ଦିଅନ୍, ତ ମୁଇଁ ଟିକେ କସ୍କୁଟିଆ ଲାଗ୍ସି କହିକରି ଦେଇ ଦେଇଥିଲି। ତ ଆପଣ ଚାହେଲେ ଦେବେ, ନାହେଲେ ନି ବି ଦେବେ। ନି ଦେଲେ ବି ହେନ୍ତା ହିଁ ଭଲ୍ ଲାଗ୍ସି। ତ ମୁଇଁ ଦେଇଥିଲି। ଆଉ ଇଟା ଜଣେ କହିଥିଲେ, ଦିଦି, ପନିର୍ ରେସିପି ବତାବ କହିକରି, ତ ସ୍ପେଶାଲ୍ ମୁଇଁ ତାକର୍ ଲାଗି ବନଉଛେଁ ଇଟା। ଆଉ ଇଟା ଦେଖୁନ୍, ମୋର୍ ହେଇଗଲାନ ଇଟା, ଟମାଟର୍‌ଟା ବି ଭଲ୍‌ସେ ଭାଜି ହେଇଗଲାନ। ହେଟା ଦେଇଥିଲି ଆଉ ଭାଜି ହେଇଗଲା ମସଲା, ଟମାଟର୍ ସବୁ। ତାପରେ ଇଟା ପାଲକ୍‌ର ଯେନ୍ ବନେଇଥିଲି ପେଷ୍ଟ, ହେଟାକେ ବି ଦେଇଦେଲି ଇଥି, ସବୁଆଡ଼େ ମିକ୍ସ କଲି। ଇଟା ଦେଖୁନ୍, ଟମାଟର୍ ଆଉ ଯେନ୍ ସବୁ ପାଲକ୍‌ର କଲର୍‌ଟା କେନ୍ତା ହେଇଗଲା। ଏମିତି ଟମାଟର୍ ନି ଦେଲେ ପୁରା ଗ୍ରୀନ୍ ରହେସି। ଟମାଟର୍ ଦେଇଦେଲି କହିକରି ରେଡ୍ ଆଉ ଗ୍ରୀନ୍‌ର ମିକ୍ସ ହେଇକରି କଲର୍‌ଟା ଚେଞ୍ଜ ହେଇଗଲା। ତାପରେ ଇଟା ପନିର୍ କାଟି ପକେଇଥିଲି ମୁଇଁ ଏନ୍ତା ଛୋଟ୍ ଛୋଟ୍, ଆଉ ଇଟା ଦେଲି ପନିର୍‌କେ। ତାପରେ ଟିକେ ଢାପି ଦେଇଥିଲି, ଏଟା ନୁନ୍ ଦେଇଦେଲି ଆଉ ଟିକେ ମିକ୍ସ କରି କରି 5 ମିନିଟ୍ ଢାପିଦେଲି। ଆଉ ଇଟା ସିଝାଲି ଟିକେ। ତାରପରେ ଦେଖୁନ୍, ଇଟା ହେଇଗଲାନ। ଇଟା ଢାପି କରି ହିଁ ସିଝାବେ, ନାହେଲେ ତା ପେଷ୍ଟଟା ବହଲିଆ ଥିସି ତ ଇଦି ସିଦି ଛିଟକିସି ପୁରା। ଆଉ ଇଟା ପନିର୍ ଗୁଟେକେ ମୁଇଁ ଗ୍ରେଟ୍ କରି ପକେଇଥିଲି, ତାର ଉପରେ ଦେଲି ଇଟା। ତାପରେ ମୁଇଁ ଘି ଦେବାର୍ ଲାଗି ଭୁଲି ସାରିଥିଲି। ଲାଷ୍ଟରେ ଘି ଟିକେ ଦେଲେ ତାର ଟେଷ୍ଟ ପୁରା ଚେଞ୍ଜ ହେଇଯିସି। ତ ମୁଇଁ ଦେଶୀ ଘି 1 ଚାମଚ ପକେଇ ଦେଇଥିଲି ଏଥି ଲାଷ୍ଟରେ। ଆଉ ଇଟା ମୋର୍ ପାଲକ୍ ପନିର୍ ରେଡି ହେଇଗଲା। ଆଉ ମୋର୍ ରେସିପି କେନ୍ତା ଲାଗଲା ଆପଣମାନକେ କମେଣ୍ଟ କରି କରି ବତାବେ। ସବସ୍କ୍ରାଇବ୍ କରବାର୍ ଲାଗି ତ ନି ହିଁ ଭୁଲବେ। ଆଉ thanks for watching.